ପୁଝାରୀ, ମୋର୍ ଖେଲିକେ ଟିକେ ଡାକ୍ ତ ରେ। ହଁ ମା, ଡାକୁଛେଁ, ଡାକୁଛେଁ ରହ। ଜଲଦି ଡାକ୍ ରେ, ମୁଇଁ ଯିମି ନ, ନି ରହିପାରେ ନ। ଡାକୁଥିଲୁ ଯେ ମା, ତୋର୍ ଖେଲିକେ ଆଲା ନ, କାଁ ବୋଲବୁ ଯେ କହ। ତୋର୍ କାଣା କମି ଅଛେ ଯେ କହ, ମତେ ସବୁ ହାର ଗୁହାର କର, ମୁଇଁ ଆସିଛେଁ। ମା, ମତେ କେନ୍ତା ପାଠ୍ ନି ଆସୁଛେ। ତତେ ପାଠ୍ ଆଏବାରେ ହେଲେ କାଁ କରବୁ? ଲଲେଇ ଯୁଆର ଝ ଟିକେ, ତୁଇ ଖାଲି କୁରକୁରି ଖାଉଛୁ, କୁରକୁରି ଖାଇବାର ଟିକେ ଛାଡ଼ି ଦେ, ତତେ ପାଠ୍ ଆଏବା। ତ ମା, ଶୁନ୍ ତ, ଶୁନ୍ ତ। ମତେ ମା ନି ବୋଲବୁ ରେ, ବୁଆ ବୋଲବୁ। ତୁଇ ମୋର୍ ମା କେ ବିହା ହେଇଛୁ କେଁ? ତୋର୍ ମା କେ ବିହା ନି ହେଲି କାଁ ହେଲା? ତୋର୍ ମାସି କେ ହେଲେ ତ ବିହା ହେଇଛେଁ। ଦେବତା ମାନେ ତ ବିହା ହି ନି ହୁଅନ୍। ଆଉ ଦେବତା ମାନେ ତ ବିହା ନି ହୁଅନ୍, ତୁଇ କେନ୍ତା ବିହା ହେଲୁ? ଦେବତା ମାନକୁ ତ ଏନ୍ତା କଥା ନି ପଚରା ଯାଏ, ତୁଇ କାଁ ହେଲା ମତେ ପଚରୁଛୁ? ତୋତେ ମୁଇଁ ଆର୍ କିଛି ନି କହେ ରେ, ତୁଇ ଖାଲି ମତେ ମା ମା ବୋଲଛୁ, ତୁଇ ଯା, ଯା, ପଲା, ଯା। କିଛି ମୁଇଁ ମୋର୍ ଏରିଆକେ ନି ଆଏବ ବୋଲସି। ହେ ପୁଝାରୀ, ମୋର୍ ବାଜନା ଟିକେ ବଜା ରେ, ମୁଇଁ ଯିମି ନ। କହୁଛେଁ ମା, କହୁଛେଁ। ଆହ ବଜା ବାଲା, ବଜା ଟିକେ ବଜା ହୋ। ବଜାମା, ବଜାମା।